ହାଇ ଫ୍ରେଣ୍ଡ, ପରିଣୀତା ଓଡ଼ିଆ ବ୍ଲଗ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ଗୋଟେ ଟେଷ୍ଟି ନାସ୍ତା ରେସିପି ବନାମା। ତ ଏଇନା ଦେଖୁନ୍, ଅରୁଆ ଚାଉଳ ଆଉ ବିରିକି ମୁଇଁ ରାତି ବତୁରେଇ ଦେଇକରି ରଖିଦେଇଥିଲି। ତାକେ ଏବେ ଗ୍ରାଇଣ୍ଡିଙ୍ଗ କରି କରି ଭଲ କରି ଫେଟି କରି ରଖିଦେଇଛେ। ଦୁଇଟା ବଏଲ୍ ଆଲୁ ନେମା। ବଏଲ୍ ଆଲୁକେ ଭଲ କରି ହାତେ ଚିଟକି ଦେମା। ଚିଟକି ଦେଇକରି ଆମେ ଟିକେ ପାଣି ଦେଇଦେମା। ଅଧା ଗିଲାସ ପାଣି ଦେଇକରି ଆମେ ଭଲ କରି ମିଶେଇଦେମା ଆଉ ତାକେ ସାଇଡ଼୍ ଆଡ଼େ କରିଦେମା। ତ ଏବେ ଗୋଟେ କଡ଼େଇ ନେମା, କଡ଼େଇ ବସାମା। କଡ଼େଇ ଗରମ ହେଇଗଲା ପରେ 2 ଚାମଚ ସୋରିଷ ଅଏଲ୍ ନେମା। ସୋରିଷ ଅଏଲ୍ ଦେଇକରି, ସୋରିଷ ଅଏଲ୍ଟା ଯେନ୍ତା ଗରମ ହେଇଯିବା, ଆମେ ପଞ୍ଚଫୁଟନ, ଦୁଇଟା ଶୁଖା ମିର୍ଚା ଦେମା। ଭଲ କରି ପଞ୍ଚଫୁଟନା ଫୁଟିଯିବା ଯେନ୍ତା, ଆମେ ଗୋଟେ ବଡ଼ ସାଇଜ୍ର ପିଆଜକେ ଚୁନ ଚୁନ କରି କାଟି ଦେଇଛେ ଆମେ, ତାକେ ଦେଇକରି ଆମେ ଇନ ଟିକେ ଭାଜିଦେମା। ପିଆଜଟା ଯେନ୍ତା ଟିକେ ସଫ୍ଟ ହେଇଯିବା, ତାପରେ ଆମେ ଅଦା ରସୁଣ ଛେଚା 1 ଚାମଚ ଦେଇଦେମା ଆଉ ଟିକେ ଭଲ କରି ଭାଜିଦେମା। ତାପରେ ଆମେ ମସଲା ରେଡ଼ି କର୍ମା। ତ ମସଲାରେ ଦେଖୁନ୍, ଇନ ମୁଇଁ ଗୋଟେ ଗିନାରେ ହଳଦୀ ପାଉଡ଼ର, ଜିରା ପାଉଡ଼ର, ଧନିଆ ପାଉଡ଼ର, ମିଟ୍ ମସଲା, ମିର୍ଚା ପାଉଡ଼ର, 1 ଚାମଚ ଲୁଣ ଦେଇ ଦେଇକରି, ଟିକେ ପାଣି ଦେଇକରି ଭଲ କରି ମସଲାକେ ମିକ୍ସ କରିଦେମା। ତାପରେ ଦେଖୁନ୍, ଇଆଡ଼େ ଆମର ପିଆଜଟା ବି ବହୁତ ବଢ଼ିଆ ବ୍ରାଉନ୍ କଲର୍ ହେଇଯାଇଛେ। ଗୋଟେ କଟା ହେଇଥିବା ଟମାଟରକେ ଇନ ଆମେ ଦେଇଦେମା ଆଉ ଭଲ କରି ଭାଜିଦେମା। ଟମାଟରଟା ଇନ ସଫ୍ଟ ହେଇଯାଇଛେ ଟିକେ, ତ ଆମେ ଇନ ମସଲାକେ ଦେଇଦେମା। ମସଲାକେ ଦେଇକରି ଟିକେ ପାଣି ଦେଇଦେମା। ପାଣି ଦେଇକରି ଆମେ ମସଲାକେ ଭଲ କରି କଷିଦେମା। କଷି ଦେଇକରି ଇନ ଖାପି ଦେଇଦେମା। ଖାପି ଦେମା 3ରୁ 4 ମିନିଟ୍ ଲାଗି, ଯେନ୍ତା ମସଲାଟା ଆମର କଷି ହେଇଯିବା। ତ ଦେଖୁନ୍, ଇନ ଆମର ମସଲାଟା କଷି ହେଇଯାଇଛେ। କେତେ ବଢ଼ିଆ ଭାବେ କଷି ହେଇଯାଇଛେ। ମସଲାଟା ଭଲ କରି କଷି ହେଇଗଲା ପରେ ଆମେ ଇନ ବଏଲ୍ ଆଲୁକେ ଦେଇଦେମା। ବଏଲ୍ ଆଲୁକେ ଦେଇକରି ଭଲ କରି ମିକ୍ସ କରିଦେମା। ଇନ ଟିକେ ଝୋଲଟା କମ୍ ଅଛେ, ତ ଆଉ ଅଧା ଗିଲାସ ପାଣି ଆମେ ଇନ ଦେଇଦେମା। ଗରମ ପାଣି ଦେଇପାରିବେ, ଥଣ୍ଡା ପାଣି ବି ଦେଇପାରିବେ। ତ ଦେଖୁନ୍, ଆମର ଆଲୁ ଝୋଲଟା କେନ୍ତା ବଢ଼ିଆ ଦେଖାଯାଉଛେ। ତ ଇନ ଆମେ 7ରୁ 8 ମିନିଟ୍ ଆଲୁ ଝୋଲକେ ଏନ୍ତା ବଏଲ୍ ହେବାର୍କେ ଛାଡ଼ିଦେମା। ତ ଇନୁ ଦେଖୁନ୍, ଆମର ରେଡ଼ି ହେଇଯାଇଛେ ଆଲୁ ଝୋଲ। ତ ଏନୁ ଦେଖନ୍ତୁ, କେତେ ବଢ଼ିଆ କଲର୍ ଆସିଛେ, ବହୁତ ବଢ଼ିଆ ଦେଖାଯାଉଛେ, ଖାଇବାର୍କେ ବି ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତାପରେ ଆମେ ଚକେଲ ବନାମା। ତ ଏନୁ ଗୋଟେ ତାୱା ବସେଇକରି ଏନ ମୁଇଁ ଅଏଲ୍ ଆଉ ଟିକେ ପାଣି ଦେଇକରି ତାୱା ଥି ତାପରେ ଆମେ ବେଟର୍କେ ଦେଇଦେମା। ବେଶୀ ପତଲା ନାଇଁ କି ବେଶୀ ମୋଟା ନାଇଁ କରିବେ ଚକେଲଟା, ଯେନ୍ତା ଚକେଲଟା ସଫ୍ଟ ରହିବା। ତାପରେ ଆମେ ଦୁଇ ଆଡ଼ୁ ଓଲଟ ପାଲଟ କରିଦେମା। ତ ଦେଖନ୍ତୁ, ଆମର ଚକେଲ ବି ଇନ ରେଡ଼ି ହେଇଗଲା। ଦେଖନ୍ତୁ, ଚକେଲଟା ବି ବହୁତ ସଫ୍ଟ ଲାଗୁଛେ। ଆପଣମାନେ ଆଲୁ ଝୋଲ ସାଙ୍ଗେ ବହୁତ ବଢ଼ିଆ ମଜା ସେ ଖାଇବେ। ଆପଣମାନଙ୍କୁ କେନ୍ତା ଲାଗ୍ସି ଚକେଲ ସାଙ୍ଗେ ଆଲୁ ଝୋଲ? ଆପଣମାନେ ରୁଟି ସାଙ୍ଗେ ବି ଖାଇପାରିବେ, ପୁଡ଼ି ସାଙ୍ଗେ ବି ଖାଇପାରିବେ, ଭାତ ସାଙ୍ଗେ ବି ଖାଇପାରିବେ। ତ ଆପଣମାନଙ୍କୁ ଏଇ ରେସିପିଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହିବେ। ଆଉ ଯଦି ଭଲ ଲାଗିଛେ, ଗୋଟେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ମୋର ନୂଆ ନୂଆ ଭିଡ଼ିଓ ଦେଖବାର୍କେ। Bye bye.